ତ ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆଉ ଏଖେନ୍ ଟାଇମ୍ ହଉଛେ 5:58, ମାନେ ବେଲ୍ ବୁଡ଼ି ଗଲାନ ପୁରା। ଆକ୍ଚୁଆଲି ମୁଇଁ ଭ୍ଲଗ୍ଟା କିନି ସକାଲେ ଷ୍ଟାର୍ଟ କରିଥିଲି, କିନ୍ତୁ ଭିଡ଼ିଓଟାକେ ଡିଲିଟ୍ ମାରିଦେଲା ମୋର୍ ଭାଇ କି କିଏ ଯେ, ହେଲା। ତ ଏଖେନ୍ ଫେର୍ ଷ୍ଟାର୍ଟ କରି ଲାଗୁଛେ। ଆଉ ମୁଇଁ ଟିକେ ବୁତା କାମ କରିଥିଲି, ସେଥିର୍ଲାଗି ଟିକେ ଲେଟ୍ ହେଇଗଲାନ। ଏଖେନ୍ 6 ବଜିଗଲାନ। ତ ଏଖେନ୍ ତ ଭିଡ଼ିଓଟା ଷ୍ଟାର୍ଟ କରୁଛେଁ। ଆଉ ଆଜ୍ ଟିକେ ମୁଇଁ ସୁନ୍ଦରଗଡ଼ ଯାଇଥିଲି ମୋର୍ ବାପା ସଙ୍ଗେ, ଆଉ ଟିକେ କାମ ଥିଲା ବେଲେ। ଆଉ ଏଖେନ୍ ମୁଇଁ ଗୁଟେ ଜିନିଷଟେ ଖାଉଛେଁ, କାଣା ଯେ, ମାନେ ଖରା ମାସ ଦିନ ଏଇଟା ବେଲେ ଜାଣିଥିବ କାଣା ଯେ। ଦେଖ, ଇଟା ହଉଛେ ସେ ଜିନିଷ୍, ଆମ୍ ହେଲା। ମାନେ ଆମ୍ ପାଚିଗଲାନ ହମର୍ ଦି ବେଲେ, ମାନେ ଇ ବର୍ଷ ଇଟା ଫାର୍ଷ୍ଟ ଖାଇବି ଆମ୍। ଗୁଟେ ନ ପାଇଛେଁ, ଏଖେନ୍ ଜଷ୍ଟ ପାଇଲି ଇଟା। ବେଲେ ଆନି ଆଇଲି ଆଉ ଖାଇବି ଏଖେନ୍ ମୁଇଁ ଆମ୍କେ। ଆଉ ଏଖେନ୍ ମୁଇଁ ଛତ୍ ଉପରେ ଅଛେଁ, ବସିଛେଁ। ଆଉ ଗାଁଟା। ଆଉ ଏଖେନ୍ ଟିକେ ଟିକେ ଧୁକା ଦଉଛେ, ବାଦଲ ବାଦଲ କରିଛେ। ତ ଭିଡ଼ିଓକେ ଆଗେ ଦେଖ ଆଉ ଏନ୍ଜୟ କର। ତ ଦେଖ ଏଇଟା ଆମ୍। ଏଖେନ୍ ଆମେ ଉପରେ ଅଛୁଁ, ଆଉ ଏଖେନ୍ ଟିକେ ବେଲ୍ ବୁଡ଼ଲାନ ବେଲେ ମାନେ ଏତେ କ୍ଲିୟର୍ ନି ଆଉଥିବା ଭିଡ଼ିଓଟା। ଆଉ ଏଖେନ୍ ବାବୁକେ ମୁଇଁ ପାଠ୍ ପଢ଼ଉଛେଁ ଛତ୍ ଉପରେ, ତ ମୁଇଁ ବ୍ୟାକ୍ କ୍ୟାମେରା ଆଡ଼ୁ ଟିକେ ଦେଖେଇ ଦଉଛେଁ, ହେଲା। ତ ଦେଖ, ଇଟା ବାବୁ ପଢ଼ୁଛେ, ଦେଖ, ଇଟା B for ball ବାଲା ଏ। ଆଉ ଦେଖ ତାର୍ ବହି। ହ୍ୟାଲୋ ଗାଇସ୍ କହିଦେ ତ। Hello guys. ଇଦି ଦେଖ କ୍ୟାମେରାକେ। Hello guys. ଏଖେନ୍ ମୁଇଁ ପାଠ ପଢ଼ୁଛେଁ କହିଦେ। ଏଖେନ୍ ମୁଇଁ ପାଠ ପଢ଼ୁଛେଁ। ଆରେ ତାର୍ ବେଗ୍ ଦେଖ, ଇଟା ବେନ୍ 10 ବାଲା ଏ ପୁରା। ଛତ୍ ଉପରେ ବସିଛୁଁ। ତ ଇ ପିଲା ପୁରା ରକମ୍ କରିଦେସି, ପାଠ୍ ପଢ଼ କହେଲେ ଖାଲି ସେ ରଙ୍ଗ କଷୁଥିସି, କାଏଁ କରୁଥିସି। ଇଟା ଦେଖ, ରଙ୍ଗରା ବହରେ ପକେଇଛେ। ନା ବାବୁ? ହେଁ, ପାଠ୍ ପଢ଼ବୁ କି ନି ପଢ଼ୁ? ପଢ଼ବି। ଭଲସେ କହ। ପଢ଼ବି। ଆଟେ କହିଦେ ଟିକେ। ପଢ଼ବି। ହେ ବାଗୋ, ହେଡ଼େ ଆଟେ ନି ହୋ। ତ ଭିଡ଼ିଓକେ ଆଗରେ ଦେଖ ଆଉ ଏନ୍ଜୟ କର। ତ ଏଖେନ୍ ଭିଡ଼ିଓକେ ଏଣ୍ଡ କର୍ମା। ଆଉ ତ ଭିଡ଼ିଓଟା ଭଲ୍ ଲାଗଲା ହେଲେ ଭିଡ଼ିଓକେ ଲାଇକ୍ କର, ଆଉ ଯେ ଯେ ଚ୍ୟାନେଲ୍କେ ନୂଆ ଆଇଛ ସେମାନେ ଚ୍ୟାନେଲ୍କେ ସବସ୍କ୍ରାଇବ୍ କର, ବେଲ୍ ଆଇକନ୍କେ ବି ପ୍ରେସ୍ କର। ଆଉ ଫେର୍ ଆଉ ଗୁଟେ ଭିଡ଼ିଓ ଥି ଦେଖା ହେମା। ହେତ୍କି ବେଲେ ଲାଗି ଜୟ ହିନ୍ଦ, ବନ୍ଦେ ମାତରମ୍।